ସାବିତ୍ରୀ ଉଆଁସର ଲାଷ୍ଟ ଅଫର କଲେକ୍ସନ ଦେଖୁନ୍, ଲାଷ୍ଟ ଅଫର କଲେକ୍ସନ। ଡାଇରେକ୍ଟ ବରପାଲିକେ ଆସୁନ୍। ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା। ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ। ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ମୋର୍ ସବୁ ନୂଆ ଭିଡିଓକେ ପହଲା ଦେଖବାକେ ଯଦି ଚାହୁଁଛନ୍, ମୋର୍ ଚ୍ୟାନେଲରେ ଯଦି ନୂଆ ବି ଅଛନ୍ ତ ସବସ୍କ୍ରାଇବ ବି ଜରୁର କରବେ। ପୁରା ବେଲ୍ ଆଇକନକେ ହିଟ୍ କରିକିରି ନୋଟିଫିକେସନକେ ଅଲ୍ କରିନେବେ। ଅନିଲ ଆଜ୍ଞା, ଜୁହାର। ତ କଲେକ୍ସନ ଆଜି କାଣା ରହେବା? ଆଜି ନୂଆ ନୂଆ କଲେକ୍ସନ ଯେନ୍ଟା ଆସିଛେ, ବଡ଼ ଶାଢ଼ୀ ମାନେ, ସବୁ ଦେଖା ହେବା। ଆଚ୍ଛା, ଆଚ୍ଛା। ସାବିତ୍ରୀ ସ୍ପେଶାଲ ଲାଗି। ସ୍ପେଶାଲ ହେ। ତ ପୁରା କଷ୍ଟଲି ଜିନିଷ। ପୁରା କଷ୍ଟଲି ମାନେ? ପୁରା ଭଲ କ୍ୱାଲିଟିର। ବାକି ତାର ରେଟ୍ କେନ୍ତା ଲାଗବା? ରେଟ୍ ପୁରା ହୋଲସେଲ ନୁ ବି ଆଉ ଶସ୍ତା ଲାଗବା। ହୋଲସେଲ ନୁ ବି ଆହୁରି ଶସ୍ତା ଲାଗବା। ଆଉ ଶସ୍ତା ଲାଗବା। ଭିଡିଓ ଷ୍ଟାର୍ଟ କରବାର ଆଗରୁ ଆପଣମାନେ ଅନିଲ ଆଜ୍ଞାଙ୍କର ଦୁକାନର ଝଲକ ଦେଖୁନ୍, କେତେ ମାତ୍ରାରେ ଶାଢ଼ୀ କଲେକ୍ସନ ମାନେ ଷ୍ଟକ୍ ରହୁଛେ। ଆଜି ମୂଲ କେନୁ କରୁଛନ୍? ଆଜି ସିଙ୍ଗଲ ଧଡ଼ି ଉପରେ ମୂଲ କର୍ମା। ସିଙ୍ଗଲ ଧଡ଼ି ଉପରେ ମୂଲ କରବେ। ଠିକ୍ ଅଛି। ଦେଖୁନ୍, କଲର କମ୍ବିନେସନ ଆଉ ଟେକ୍ସଚର ଦେଖୁନ୍ କେନ୍ତା ରହୁଛେ। ଆରେ ବାହ! ତାଜମହଲ ଡିଜାଇନ। ତାଜମହଲ ଡିଜାଇନ ଆଉ ଲାଇଟ୍ କଲର ନାଇଁ? ସିଙ୍ଗଲ ଧଡ଼ିରେ ବହୁତ ସୁନ୍ଦର ଲାଗୁଛେ। ଦେଖୁନ୍ ପୁରା ଶାଢ଼ୀର ଭ୍ୟୁ। ତ ପୁରା ପୁରି ସଠିକ୍ ଦାମ ଲଗାବେ ଆଜ୍ଞା, ଯେନ୍ତା ସମସ୍ତେ ଆରାମ ସେ ଘିନି ପାରବେ। 6100। 6100, ପୁରା ହୋଲସେଲ ରେଟ୍। ହଁ। ଏକ ନମ୍ବର କଲେକ୍ସନଟେ ହେଇଛେ। ବାପରେ, ଶାଢ଼ୀର ଷ୍ଟକ୍ ଦେଖିକି ପୁରା ଦିମାଗ ଚକ୍ରି ଗଲାନ। ଦେଖୁନ୍ ଇ ଶାଢ଼ୀ। ଆଚ୍ଛା, ୟେଲୋ କଲର ନାଇଁ? ଦେଖୁନ୍ ଷ୍ଟାଣ୍ଡାର୍ଡ ଧଡ଼ି। ଦେଖୁନ୍ ଟିକେ ଧଡ଼ିଟା ଉଷାର ରହୁଛେ, ମାଛ ଡିଜାଇନ ରହୁଛେ। ଆଞ୍ଚଲ ଦେଖୁନ୍, ମାନେ କାଁ ବୋଲସନ୍ ଯେ ନର୍ତ୍ତକୀ ମାନେ, ମାନେ ଦର୍ପଣ ଦେଖା ଦେଖି ହଉଛନ୍, ଟିକଲି ମଖାମୁଖି, ପାଉଡର ମଖାମୁଖି। ଏ ଦେଖୁନ୍ କେନ୍ତା ଶାଢ଼ୀ ହେଇଛେ। 8800। 8000 ଟଙ୍କା। କଷ୍ଟଲି ରହେବା, କ୍ୱାଲିଟି ବି ବହୁତ ବଢ଼ିଆ। ଆଚ୍ଛା, ଆଚ୍ଛା, ଆଚ୍ଛା। କ୍ୱାଲିଟି ବି ବଢ଼ିଆ ରହେବା। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ। ପୁରା କଷ୍ଟଲି କଲେକ୍ସନ ଦେଖୁନ୍, ପୁରା ହୋଲସେଲ ଦାମରୁ ବି ଶସ୍ତା। ବଢ଼ିଆ। ଦେଖୁନ୍ ଇ ଶାଢ଼ୀ, ପିଙ୍କରେ ବ୍ଲୁ। ସିଙ୍ଗଲ ଧଡ଼ି, ଚଉଡ଼ା ବର୍ଡର ଦେଖୁନ୍। ସିଙ୍ଗଲ ଧଡ଼ି, ଚଉଡ଼ା ବର୍ଡର। ଆଚ୍ଛା, ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଦେଖୁନ୍, ପୁରା ଗୁଟା ମଜୁର ରହୁଛେ। ତ ଏଇଟା ହଉଛେ ସାବିତ୍ରୀ ଉଆଁସର ଲାଷ୍ଟ ଅଫର। କାଁ ବୋଲୁଛନ୍ ଆଜ୍ଞା? ପୁରା ଲାଷ୍ଟ ଅଫର। Last offer. ତ ଇତାର କେତେ କାଣା ରେଟ୍ ରହେବା ଆଜ୍ଞା? 8100। 8100 ଟଙ୍କା। ଦେଖିଲେ? ମାନେ ଗୁଟେ ଗୁଟେ ପିସ୍ ହେ, ଯେ ପହଲା ଅର୍ଡର କରବା ତାକେ ମିଲବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁବାରା ନେକ୍ସଟ ଯେ ଅର୍ଡର ଦେଲେ ତାକୁ ନାଇଁ ମିଲେ? ନା ମିଲେ। ଆରେ ବାପରେ, ବଡ଼ା ମାନେ ଟେନସନ ବାଲା କଥା ହେ ଏଇଟା। ଯେନ୍ ଶାଢ଼ୀ ଯିଏ ପହଲା ଅର୍ଡର ଦେବେ, ସିଏ ହିଁ ପାଇପାରବେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ବଢ଼ିଆ କଲର ଦେଖାଲେ ଆଜ୍ଞା। ଗୋଲ୍ଡେନ କଲର ଟାଇପର। ଗୋଲ୍ଡେନ କଲର ଟାଇପର ହେ ନାଇଁ? ଦେଖୁନ୍ ଆଞ୍ଚଲ, ଓ ଭାଇ, ପୁରା ଦେଖୁନ୍ ଗୁଦୁଲ ଗାଦୁଲ ହେଇକିରି ପୁରା ମୟୂରୀଟେ ହେଇଛେ। ଆର୍ ଇତାର ପୁରା ବଡି କାମ ଦେଖୁନ୍, ମସ୍ତ ଲାଗଲା। ଇତାର ଫେରା ଦେଖୁନ୍, ଆଉ ଇ ସପ୍ଟା ଦେଖୁନ୍ କେନ୍ତା ରହୁଛେ। 6700 ଆସବା। ଏତକିରି ହେଭି କଲେକ୍ସନ। ପୁରା। 6700। ସାବିତ୍ରୀ ଉଆଁସର ଲାଷ୍ଟ ଅଫର କଲେକ୍ସନ ଦେଖୁନ୍, ଲାଷ୍ଟ ଅଫର କଲେକ୍ସନ। ଡାଇରେକ୍ଟ ବରପାଲିକେ ଆସୁନ୍। ଏଇଟା ଗୋଟେ ଦେଖୁନ୍। ନର୍ତ୍ତକୀ ଡିଜାଇନଟେ ଦେଖୁନ୍। ନର୍ତ୍ତକୀ ଡିଜାଇନ ନାଇଁ କେଁ? ଦେଖୁନ୍, ନର୍ତ୍ତକୀ ଡିଜାଇନରେ କଲେକ୍ସନ। ଆରେ ବାହ! ଦେଖଲେ, ପୁରା ମଲ୍ଟି କଲର କଲେକ୍ସନଟେ ହେଇଛେ। କାମ ଦେଖୁନ୍ କେନ୍ତା ରହୁଛେ, ସିଙ୍ଗଲ ଧଡ଼ିରେ ମସ୍ତ ଲାଗୁଛେ। ଆର୍ ଏଟା ଆସବା 6500। 6500। ଦେଖୁନ୍, ଫୁଲ୍ ସ୍କ୍ରିନରେ ଶାଢ଼ୀ କେନ୍ତା ଦିଶୁଛେ, 6500 ଆପଣମାନଙ୍କୁ ଲାଗବା। ଆରେ ବାହ, ପୁରା ଅଲଙ୍କାର ଲେଖେ କଲେକ୍ସନ ହେଇଛେ। ଦେଖୁନ୍। ଏଟା ଗୋଟେ ଦେଖୁନ୍। ପୁରା କାମ ଅଛେ ଯେ ମଷ୍ଟର୍ଡ ୟେଲୋ ଆର୍ ଶାଗୁଆ। ଏ ଦେଖୁନ୍, ପୁରା ଶାଢ଼ୀର ଭ୍ୟୁ। ଆଚ୍ଛା, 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 ଆଚ୍ଛା। ଦେଖୁନ୍। ୟେଲୋ ନେ ଗ୍ରୀନ। ୟେଲୋ ନେ ଗ୍ରୀନ। ଆଚ୍ଛା, କେତେରେ ମାର୍କେଟରେ ଛାଡ଼ବେ ଏଟାକେ? ଏଟା 8800 ଆସବା। 8800 ଟଙ୍କା। ଦେଖଲେ, ଆର୍ ଇ ଶାଢ଼ୀ ଦେଖୁନ୍। ପୁରା ସାଇନିଂ ଭେରାଇଟି। ପୁରା ସାଇନିଂ ଭେରାଇଟି। ତ ଆପଣମାନଙ୍କୁ ଅନଲାଇନରେ ଯଦି ଦରକାର, ଆପଣମାନେ ସ୍କ୍ରିନସଟ୍ ପହଲା ପଠାବେ। ଆପଣମାନେ ପଠାଲା ପରେ ଅନିଲ ଆଜ୍ଞା ବତେଇ ଦେବେ ସେଟା ଷ୍ଟକ୍ ଅଛେ କି ନାଇଁ। ତାର ବାଦେ ଆପଣମାନେ ଆଡ୍ରେସ୍ ଦେଲେ, ପେମେଣ୍ଟ ଦେଲେ ସେଟା କେତେ ଦିନରେ ପହଞ୍ଚିବା? ଦେଲେ 3 ଦିନ ଭିତରେ ପହଞ୍ଚି ଦମୁ। ପହଞ୍ଚି ଯିବା, ନାଇଁ କେଁ? ପୋଷ୍ଟାଲରେ। ପୋଷ୍ଟାଲରେ। ଟ୍ରାକିଂ ନମ୍ବର ବି ଦିଆ ହେବା। ଦିଆ ହେବା। ଶିପିଂ ଚାର୍ଜେସ୍ କେତେ କାଣା ଲାଗିଯିବା? ଫ୍ରି। ଫ୍ରି ରହେବା, କିଛି ନାଇଁ ଲାଗେ। ଇ ମାସେ ଲାଗି, ସାବିତ୍ରୀ ବ୍ରତ ଲାଗି ଫ୍ରି ଶିପିଂ। ଆଚ୍ଛା ଜି, ଇ ମାସେକର ଲାଗି? ହଁ। ଆରେ ବାহ, ବିଗେଷ୍ଟ ଅପରଚ୍ୟୁନିଟି ଆମର ଲାଗି। ଇଟା କେତେ କାଣା ରହେବା? 6500। ମାତ୍ର 6500। ଦେଖୁନ୍, ପୁରା ଶାଢ଼ୀର କାମ, 6500 ଆପଣମାନଙ୍କୁ ଲାଗିଯିବା। ୟାରେ ବାହ, ବାନ୍ଧରେ ସପ୍ଟା, ଧଡ଼ି ସପ୍ଟା। ଦେଖୁନ୍, କାଁ ବୋଲସନ୍ ଇଟା, ପୁରା ଦେଖୁନ୍, ସ୍କାଏ କଲର ଆର୍ ଲାଲ କଲର, ଇଟା ମୟୂରୀ ଡିଜାଇନ ରହୁଛେ। ଦେଖୁନ୍, ପୁରା ଶାଢ଼ୀର ଭ୍ୟୁ, ପେପର ଡିଜାଇନରେ ପୁରା ବଡି କାମ ରହୁଛେ। 8000। 8000। ଦେଖୁନ୍, 8000 ଟଙ୍କା ଆପଣମାନଙ୍କୁ ପଡ଼ବା। ଆର୍ ଇ ଶାଢ଼ୀ, ଆରେ ବାହ! ଷ୍ଟାର ଧଡ଼ି, ଷ୍ଟାର ସପ୍ଟା। ଷ୍ଟାର ସପ୍ଟା ନି? ଦିହି କାମ ଦେଖୁନ୍, କେତେ ସଫା ଆଉ କେତେ ସୁନ୍ଦର ରହୁଛେ। ଏ ଦେଖୁନ୍, ଷ୍ଟାର ସପ୍ଟା। କାମ ଯେନ୍ତା ହେଇଛେ, ରେଟ୍ ବି ହେନ୍ତା ରହେବା। ରେଟ୍ ବି ହେନ୍ତା ରହେବା। ହଁ। ବାକି ଆମକୁ ଟିକେ ମାନେ କମ୍ ରେଟ୍ ଟିକେ ଲଗାବେ, ଯେନ୍ତା ଆରାମ ସମସ୍ତେ ଘିନି ପାରମା। ଶାଢ଼ୀ ତ ବହୁତ ସୁନ୍ଦର ହେଇଛେ, ଦେଖିଲେ ଜଣା ପଡ଼ି ଯାଉଛେ। 9000 ଆସବା। 9000। ଦେଖୁନ୍, 9000 ଲାଗିଯିବା ଖାସ୍ ଆପଣମାନଙ୍କୁ। ଇ ଶାଢ଼ୀ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ବଢ଼ିଆ କଲର। ରାମା ଗ୍ରୀନରେ ଦେଖୁନ୍, କେତେ ସୁନ୍ଦର ଡିଜାଇନ ପଡ଼ିଛେ। ବାପ ରେ ବାପ, ଧଡ଼ି କାମ ଦେଖୁନ୍, ଆର୍ ପୁରା ବଡି କାମ ଦେଖୁନ୍, ପୁରା ସ୍ପେଶାଲ କଲେକ୍ସନ ଟିକେ। ଖାଲି 8000 ମାତ୍ର। 8000, round figure. Round figure 8000। ଆଦେ ଦେଖୁନ୍, ଅନି ଲାଗି ଆନେ ରହୁଛେ ସମ୍ବଲପୁରୀ ଡ୍ରେସ୍ ସେଟ୍ କଲେକ୍ସନ ମାନେ ଦେଖିପାରୁଛନ୍। ଆର୍ ଇଟା ଦେଖୁନ୍, କୁର୍ତ୍ତି ମାନେ ବି ରହୁଛେ। ଆଉ ଦେଖୁନ୍, ସେଟା ଦେଖୁନ୍ ଉପରେ ପୁରା ପାଟ, ରଜ ଆସୁଛେ, ତ ତାର୍ ଲାଗି ପାଟ ମାନେ ବି ଆସି ଯାଇଛେ। ଏଇଟା ଗୋଟେ ନୂଆ କଲେକ୍ସନ, ତାମାନେ ନୂଆ କଲରଟେ ଦେଖୁନ୍। ନୂଆ କଲରରେ ନୂଆ କଲେକ୍ସନ ଦେଖୁନ୍। ୱାଓ, ଯିଏ ନେବେ ପୁରା ଲାଭେ ରହେବେ, ଆଗକୁ ସୋର କରୁଥିବେ, ମସ୍ତ କଲେକ୍ସନଟେ ଗୁଟେ ଦେଇଛନ୍ ବୋଲି। ଦେଖୁନ୍ କେନ୍ତା କାମ ରହୁଛେ। ସ୍ପେଶାଲ ରେଟ୍‌ଟେ ଲଗଉନ୍ ଆଜ୍ଞା। 7200। 7200। 7200। ଦେଖୁନ୍, 7200। ପୁରା ଫିନିସିଂ ଆଉ ସାଇନିଂ ନି କେଁ? ହଁ। ପୁରା ନୂଆ କଲର ଆଉ ନୂଆ ଡିଜାଇନ, 7200 ଆପଣଙ୍କୁ ଲାଗିଯିବା। ଆରେ ବାହ, ଇ ଶାଢ଼ୀ ଦେଖୁନ୍ କେନ୍ତା କାମ ହେଇଛେ। ବୋଇତ ଡିଜାଇନ ହେଇଛେ। ବୋଇତ ଡିଜାଇନ। ବଢ଼ିଆ। ଯିଏ ନେବେ ଆଞ୍ଚଲ ବି ବଢ଼ିଆ ଅଛି। ପୁରା ସ୍ୱର୍ଗ ପରି ଲେଖା ଲାଗବେ। ଆଞ୍ଚଲଟା ଦେଖମା, ବଡିଟା ଦେଖମା। ଦେଖୁନ୍ କେନ୍ତା କାମ ରହୁଛେ, ପୁରା ଡିଟେଲ ଆପଣଙ୍କୁ ଦେଖାଉଛେ, ଭଲସେ ଦେଖୁନ୍। ପୁରା ଫିନିସିଂ ରହେବା ଆମର ସବୁ ଅଲ୍ ଶାଢ଼ୀ, ପୁରା ସବୁ ଫିନିସିଂ। ଫିନିସିଂ ରହେବା। ପୁରା ଫିନିସିଂ। ଆଚ୍ଛା। ତାର ରେଟ୍ ଆସବା ମାତ୍ର 7000 ଆସବା। 7000 ଟଙ୍କା। ଯେତ୍କି କଲେକ୍ସନ ଅଛେ ଆଜ୍ଞା କର୍ନେ, ମୁଇଁ ଯଦି ଦେଖେଇ ବସମି କିଛି ନାଇଁ ହେଲେ ବି 1.5-2 ଦିନର ଭିଡିଓଟେ ହେଇଯିବା। ଦେଖୁନ୍। ତିନ୍ ଲାଇନ୍ ସପ୍ଟା ଅଛେ। ତିନ୍ ଲାଇନ୍ ସପ୍ଟା। ଏ ଦେଖୁନ୍, ତିନ୍ ଲାଇନ୍ ସପ୍ଟାରେ କଲେକ୍ସନ ଦେଖୁନ୍। ଆଞ୍ଚଲଟା ଦେଖିଲେ ପୁରା ବଡି ଦେଖୁନ୍। ଆଚ୍ଛା, ଇଥି ଗୁଟେ ନୂଆ କିସମର ସପ୍ଟା ପଡ଼ିଛେ ନାଇଁ? ଏଟା 9000 ଆସବା। 9000 ଟଙ୍କା। ତ ଆଜ୍ଞା, ଭିଡିଓ ମଝିରେ କିଛି ଜଣାବାକେ ଚାହେବେ ଆମର ଅଡିଏନ୍ସଙ୍କର ଲାଗି ଯେନ୍ତା ସୁବିଧା କିଛି ହେତା? ହଁ, ଏଡ୍ରେସଟା ଜାନୁଛନ୍ ହେ, ଯେନ୍ଟା ଅଛେ ସମଲେଇ ମନ୍ଦିର ଏଡ୍ରେସ, ହଁ। ସେଇଟା। ଆଉ ଟାଇମ୍ ଅଛେ 8:30 ନୁ ରାତି 7:30। ଆଚ୍ଛା, ଆଚ୍ଛା, ଆଚ୍ଛା। ଟାଇମ୍। ତ ଆର୍ କିଛି ଏନ୍ତା ଅସୁବିଧା ନାଇଁ ହେବା? ନାଇଁ, ଅସୁବିଧା କିଛି ନାଇଁ। ଠିକ୍, ଦେଖୁନ୍, ଇ ଭେରାଇଟି ଆପଣମାନେ ଭଲସେ ଦେଖବେ, ଇ ଶାଢ଼ୀରେ କାମ କେନ୍ତା ରହୁଛେ। ତ ଯଦି ଆପଣମାନଙ୍କର ଆଉ କିଛି ଇନକ୍ୱାରି ରହୁଛେ, ଜାନବାର ଅଛେ, ତ ମତେ ମେସେଜ ଜରୁର କରବେ। ଦେଖୁନ୍, ଇଏ ଦେଖୁନ୍, ୱାର୍କ ଆସୁଛେ। କିଛି ବି ଇନକ୍ୱାରି ରହୁଛେ ତ ଜରୁର ମେସେଜ କରବେ, ସେଟା ରିପ୍ଲାଏ ଦେବାକେ ମୁଇଁ ଫୁଲ୍ ଚେଷ୍ଟା କରମି। ଆଉ ସେତାର ଉପରେ ମୁଇଁ ଫେର୍ ଭିଡିଓଟେ ଆନମି। ଏଟା ଆସବା 10,000। 10,000 ଟଙ୍କା। ଦେଖୁନ୍, ଚାର୍ ଲାଇନ୍, ଏକ, ଦୁଇ, ତିନ୍, ଚାର୍। ଆର୍ ବଡି ମଝିଟା ଦେଖୁନ୍, ପୁରା ପେପର ଡିଜାଇନ। Blouse piece work. ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଆସୁଛେ, ମାନେ ଫୁଲ୍ ଧମାକେଦାର କଲେକ୍ସନ। ରେଟ୍ ଟିକେ ଅଧିକା। ଅଧିକା ରହୁଛେ, ନି କେଁ? ହଁ। ଦେଖୁନ୍, ସପ୍ଟା ଯେତ୍କିରି ହେଇଛେ, କିଛି ନାଇଁ ହେଲେ ବି 1000-1500 ତ ଅଧିକା ହେବା ହି ହେବା। ଦେଖୁନ୍ ଇ ଶାଢ଼ୀ, ଇଟା ବି ପୁରା ନୂଆ କଲର ହେ। ଦେଖୁନ୍, କାଁ ବୋଲସନ୍ ଯେ ଡୁଏଲ ଟୋନ୍ ସାଇନିଂ ରହୁଛେ। ଇଟା ମାଛ ବାଲା ଆଞ୍ଚଲ ହେ। ଏ ଦେଖୁନ୍, ଇତାର ବଡି। ଆଚ୍ଛା। 8500। 8500 ଟଙ୍କା। ଆଉ ଦେଖମା କେନ୍ କିସମର କଲେକ୍ସନ ବାହାରୁଛେ ଆଜ୍ଞା ଘରେ। ପୁରା ବାଛି ବାଛି ଆପଣମାନଙ୍କୁ ଦେଖଉଛନ୍। ଆପଣମାନଙ୍କୁ ବାଛବାକେ ନାଇଁ ପଡ଼େ କଲେକ୍ସନ, ଦେଖୁନ୍, ବାଛବାକେ ନାଇଁ ପଡ଼େ। ଦେଖୁନ୍, ବଢ଼ିଆ ଡିଜାଇନ। ବଢ଼ିଆ ଡିଜାଇନ। କାମ ବଢ଼ିଆ ବି ରହୁଛେ। ଦେଖୁନ୍, ଆପଣମାନେ ଯେନ୍ଟା ଦେଖବେ ହେ ଶାଢ଼ୀ ଆପଣମାନଙ୍କୁ ଭଲ୍ ଲାଗବା। ଦେଖିପାରୁଛନ୍ ପୁରା ଭ୍ୟୁ। 6.5। ଏ ଦେଖୁନ୍, ଏତ୍କିରି ହେଭି କଲେକ୍ସନ, ଛଅ ଧଡ଼ି ଥାଇ କରି, ନର୍ତ୍ତକୀ ଡିଜାଇନ ଥାଇ କରି, 6500 ଟଙ୍କା। ଦେଖୁନ୍, ଇ କଲେକ୍ସନ କି ଭଲ୍ ଭାବେ ଦେଖିପାରୁଛନ୍, ଟିକେ ଅଟକି ଯିବେ ତ। ଷ୍ଟାର ସପ୍ଟା। ଷ୍ଟାର ସପ୍ଟା ନି କେଁ? ଏ ଦେଖୁନ୍, ଏନା ଦିଶୁଛେ ମେହେନ୍ଦୀରେ କଫି, ଏକ ନମ୍ବର ଝକାସ କଲେକ୍ସନଟେ ହେଇଛେ। ବିଲକୁଲ ବି ହାତ ଛଡ଼ା ନାଇଁ କରବେ। ବ୍ଲାକ୍ ନୁହେଁ, କଫି କଲର। ବ୍ଲାକ୍ ନୁହେଁ, coffee colour. Coffee colour ରେ। ଦେରି ବିଲକୁଲ ବି ନାଇଁ କରବେ, ସିଙ୍ଗଲ ପିସ୍ ଅଛେ। ରେଟ୍ ଫେଟ୍ କେତେ କାଣା ଲଗାବେ? 8800। 8800 ଟଙ୍କା। ବଢ଼ିଆ। ଆର୍ ଇ ଶାଢ଼ୀ ଦେଖୁନ୍, ପୁରା ଡିଜାଇନର, ପୁରା ଡିଜାଇନର କଲେକ୍ସନ ଦେଖୁନ୍, ପିଓର ସମ୍ବଲପୁରୀ ହେ। ଦେଖବାକେ ପୁରାପୁରି ଫେନ୍ସି ଲୁକ୍ ଦଉଛେ, ବଟ୍ ପୁରା ସମ୍ବଲପୁରୀ ହେ। ଦେଖୁନ୍ କେନ୍ତା ଦିଶୁଛେ ଶାଢ଼ୀ। ୱାଓ, ଦୁସରା ଠାନେ ମିଲବାଟା ଅସମ୍ଭବ ହେ। ନେଇ ଯାଉନ୍। ପ୍ଲସ୍ ସାଇନିଂ ଉପରେ। ଲହରୀ ଡିଜାଇନ ଥାଇ କରି ଫେର୍ ସାଇନିଂ ରହୁଛେ। 9500। 9500 ଟଙ୍କା। ଆଚ୍ଛା। ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ଆଜି ଆପଣମାନେ ଦେଖିପାରବେ, କହେଲେ ମୁସ୍କିଲ ହେ। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆରେ ବାହ, ଆଞ୍ଚଲଟା ଦେଖିଲେ, ବଡି ଦେଖୁନ୍। ପୁରା ସାଇନିଂ ଭେରାଇଟି ନାଇଁ କି? ସବୁ, ସବୁ ସାଇନିଂ। ଦେଖୁନ୍, ଧଡ଼ିର କାମ ମାନେ କେତେ ମାନେ କ୍ଲିୟର ରହୁଛେ। ଦେଖଲେ ପୁରା ଶାଢ଼ୀ। ଆଉ ଯଦି 9000 ଆସବା। ଆମେ ଘିନମା, 9000 ଲାଗ୍ବା। 9000 ଟଙ୍କା। ଦେଖମା ଆଜ୍ଞା ଘରେ ଆମକୁ ଆଉ କେନ୍ତା କଲେକ୍ସନ୍ ଦେଖଉଛନ୍। ଦେଖୁନ୍ ଇ ଶାଢ଼ୀ, ଆରେ ବାହ! ଆଜ୍ଞାକର ହାତେ ଯେନ୍ ଶାଢ଼ୀ ମାନେ ବାଜି ଯାଉଛେ, ଯେନ୍ ଶାଢ଼ୀ ଆଜ୍ଞାକର ହାତେ ପଲେଇ ଆସୁଛେ, ପୁରା ଗର୍ଜିୟସ୍ କଲେକ୍ସନ୍ ବାହାରୁଛେ। ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍। 7700। 7700। ଦେଖୁନ୍, ଗୁଟେ ନେଇ ଦୁଇ ଦୁଇଟା ଧଡ଼ି ସପ୍ଟା ପଡ଼ିଛେ। ଆର୍ ଦେଖୁନ୍, ଏଇଟା ଗୁଟେ ଦେଖୁନ୍। ବାପରେ! ଛୋଟ ସପ୍ଟା ତିନ୍ ଲାଇନ୍ ପଡ଼ିଛେ। ତିନ୍ ଧଡ଼ି ସପ୍ଟା ଦେଖୁନ୍, ପୁରା ଛୋଟ ଛୋଟ ହିସାବେ ପଡ଼ିଛେ। ଦେଖୁନ୍ ଆଁଚଲ୍, ବାପ ରେ ବାପ, କଲେକ୍ସନ୍ ଦେଖୁନ୍, କେହେ ବାଉନି ନାଇଁ ପାରନ୍। ଏଇଟା ବି ସେମ୍ ରେଟ୍ ରହେବା, 7700। 7700 ଟଙ୍କା। ମିଲନ ଉପରେ। ମିଲନ ଡିଜାଇନ। ଆଚ୍ଛା। ସୁଆ ଶାଢ଼ୀ ଡିଜାଇନ। ଆଚ୍ଛା, ଆଚ୍ଛା, ମିଲନ ଶାଢ଼ୀ, ସୁଆ ଶାଢ଼ୀ ଡିଜାଇନରେ। ଆଚ୍ଛା, ଦେଖୁନ୍। ଦେଖୁନ୍। ଆମେ ଆଗରୁ ଅନେକ ଡିଜାଇନରେ ମିଲନ ଶାଢ଼ୀ ଦେଖଲା, ଲେକିନ୍ ଇ ଶାଢ଼ୀଟା ପୁରାପୁରି ନୂଆ ହେ। ଦେଖୁନ୍, ମିଲନ ଶାଢ଼ୀ, ସୁଆ ଶାଢ଼ୀ ଡିଜାଇନରେ। ଆଚ୍ଛା, ଆଚ୍ଛା। 8000। ଠିକ୍। ୱାନ୍ ପିସ୍ ହେ, ସବୁ ଯାହା ଶାଢ଼ୀ ମାନେ ଦେଖଉଛନ୍, ସବୁ ଗୁଟେ ଗୁଟେ ହେ। ଆଚ୍ଛା। ହେଲା, ଯେ ଫାଷ୍ଟ ଅର୍ଡର କରବା, ୟା ଘରକେ ଆସିକରି ନେବା, ତାହାକୁ ଦମୁ। ଆଚ୍ଛା, ଠିକ୍। ଗୁଟେ ଗୁଟେ ପିସ୍ ଅଛେ ନାଇଁ କେଁ? ହଁ। ତ ଦେଖୁନ୍, ଆପଣମାନେ ଦୁଃଖ ମନେ ନାଇଁ କରବେ, ହେଲୁଆ ହେଲେ ଗଲା। ଯିଏ ପହେଲା ଅର୍ଡର ଦେବେ କି ଯିଏ ପହେଲା ଘରକେ ଆସବେ, ସେ ହିଁ ସେ କଲେକ୍ସନ୍ ପାଇପାରବେ ଆଉ ଲକି କଷ୍ଟମର ହେଇପାରବେ। ଦେଖୁନ୍, ଯେନ୍ କଲେକ୍ସନ୍ ସରିଗଲେ ଆଉ ନାଇଁ ମିଲେ, ଇ ସବୁ କଲେକ୍ସନ୍ ଆଜ୍ଞାକର ହାତେ ନାଇଁନ, ବୁନକର ଆଜ୍ଞାକର ହାତେ ଅଛେ। ଆଉ ବୁନକର ଆଜ୍ଞା ଘରେ ବି ଇ ମାନେ ଶାଢ଼ୀ ଏତ୍କି ସହଜେ ବୁନିକି ଦେଇ ନାଇଁ ପାରନ୍। ଗୁଟେ ଗୁଟେ ଶାଢ଼ୀକେ କିଛି ନାଇଁ ହେଲେ ବି 5-6 ଦିନ ତ ଲାଗୁଥିବା। ହଁ, ଜହ 7 ଦିନ ଲାଗବା। 7 ଦିନ ଲାଗ୍ସି ନି କେଁ? ତ ଚିନ୍ତା କରୁନ୍, ଏକା ପାରକେ 10ଟା ଶାଢ଼ୀ ଅର୍ଡର ହେଲା ତ ଆଜ୍ଞା ଘରେ କେନ୍ ଆଡ଼ୁ ଯୁଗାଡ଼ କରି ପାରବେ। ଏଟା ବି ରେଟ୍ ଆସବା 8800 ଆସବା। 8800 ଟଙ୍କା। କାମ ଦେଖୁନ୍, କାମ ଦେଖିପାରୁଛନ୍, କେତେ ସୁନ୍ଦର ସେ ମାନେ ଗୁଟେ ପତର ବଲବେ କି କାଏଁ ବଲବେ, ସେନ୍ତା ହିସାବେ କାମ ରହୁଛେ, zig zag, zig zag, zig zag ହିସାବେ ରହୁଛେ। ଆର୍ ଦେଖୁନ୍ ଇ ଶାଢ଼ୀ। ଆରେ ବାହ, ତିନ୍ କିସ୍ମର ସପ୍ଟା ଦେଖୁନ୍ ଇଥି ପଡ଼ିଛେ। ଆରେ ବାହ, ଡିଜାଇନ ଦେଖୁନ୍, ଆଁଚଲ ବହୁତ କିଛି ମାନେ ଶୁଭ ପ୍ୟାଟର୍ନ ମାନେ ସବୁ ରହୁଛେ, ଶୁଭ ଯନ୍ତ୍ର ମାନେ। ଦେଖୁନ୍ ପୁରା ବଡି ସାଇଡଟା। ଆଚ୍ଛା। ସପ୍ଟା ଲାଗି ଟିକେ ଉଚ୍ଚା ରହେବା। ଆଚ୍ଛା। 9800 ଆସବା। କେତେ ବୋଇଲେ? 9800। 9800। ଆରେ ଦେଖୁନ୍, 9800 ଆପଣଙ୍କୁ ଲାଗ୍ବା। ପୁରା ଷ୍ଟାଣ୍ଡାର୍ଡ କଲେକ୍ସନ୍ ମାନେ ସବୁ ରହୁଛେ। ଆର୍ ଇ ଶାଢ଼ୀ ଦେଖୁନ୍। ଆରେ ବାହ, ଇଟା ବି ବଢ଼ିଆ ଲାଗୁଛେ। ଦେଖୁନ୍, ତୁଲସୀ ଗଛେ ପାଏନ୍ ଦଉଛନ୍ ନର୍ତ୍ତକୀ ହାତୀ ଉପରେ ଠିଆ ହେଇକରି। ଇଟା 7000 ଆସବା। 7000 ଟଙ୍କା। ଏ ଦେଖୁନ୍, ବାନ୍ଧରେ ସପ୍ଟା, ଲତା, ଫୁଲ୍ ଲତା ପଡ଼ିଛେ। ଆର୍ ସେ ଆକାଶେ ଦେଖୁନ୍, ବାଦଲ ଆଉ ଚରେଇ ମାନେ ପୁରା ଛାଇ ହେଇଛନ୍। ବହୁତ ସୁନ୍ଦର ଇଟା ଗୁଟେ ଡିଜାଇନଟେ କରିଛନ୍। ଆର୍ ଦେଖମା ଇ ଶାଢ଼ୀ। ଫେନ୍ସି ଧଡ଼ି ଆସବା, ଦେଖୁନ୍, ଅରେଞ୍ଜ କଲର। କାଁ ଫେନ୍ସି ଧଡ଼ି? ଫେନ୍ସି ଧଡ଼ି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା କାଏଁ ଧଡ଼ି ଏ କି ଏନେ ଦେଖବାକେ ଏକ ନମ୍ବର ଲାଗୁଛେ। ଆଜ୍ଞା ଘରେ ବତାଲେ ଫେନ୍ସି ଧଡ଼ି। ଆଞ୍ଚଲଟା ଦେଖିଲେ ପୁରା ବଡିଟା ଆପଣମାନେ ଧଡ଼ି ନୁ ଦେଖୁନ୍। ଇତାର ଆଜ୍ଞା ପୁରା ଝକାସ ରେଟ୍‌ଟେ ଲାଗବାର କଥା। 6900। 6900 ଟଙ୍କା। ଦେଖିପାରିଲେ? ଆଉ ଗୁଟେ ଲାଷ୍ଟ ରହେଲା ଷ୍ଟାର ସପ୍ଟା। ଆଚ୍ଛା। ଦେଖୁନ୍, ଇଟା ଗୁଟେ ଦେଖୁନ୍। ଦେଖୁନ୍। ଇ କଲର ଗୁଟେ ଲାଷ୍ଟ। ଆଚ୍ଛା। ଦେଖୁନ୍, ସବୁ କଲର। ହଁ। ଯେନ୍ଟା ତିନ୍ ଚାରଟା କଲର ଥିଲା, ସେଟା ବିକ୍ରି ହେଲାନ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ଲାଷ୍ଟ କଲର ହେ? Last colour. ଆଚ୍ଛା, ଦେଖୁନ୍ କେନ୍ତା କଲେକ୍ସନ୍ ହେଇଛେ। ରେଟ୍ ଆଜ୍ଞା ଠିକ୍ ସେ ଲଗୁନ୍ ଗୁଟେ। 9500। 9500। ଦେଖୁନ୍, ଆପଣମାନେ ନଉଛନ୍, ଇଟା ଲାଷ୍ଟ କଲର ବଚିଛେ, ନେଇଯାଉନ୍ ଫଟାଫଟ, ଦାମ ଜାନି ସାରଲେନ। ଆର୍ ଇ ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ। ପୁରା ଭଲସେ ଦେଖୁନ୍, ଉପରେ ଗୁଟେ ଧଡ଼ି, ମଝିରେ ଚାରଟା ଧଡ଼ି, ତଲେ ଗୁଟେ ଧଡ଼ି। ଆର୍ ଇ ତଲର ବାନ୍ଧରେ ଦେଖୁନ୍ ରହୁଛେ ଶଙ୍ଖ। ଆଉ ଆଞ୍ଚଲଟା ଦେଖୁନ୍। ଇଟା ଆଞ୍ଚଲ। ଆଞ୍ଚଲଟା ଦେଖୁନ୍ କେନ୍ତା ରହୁଛେ। ମେରୁନ୍ ଆଞ୍ଚଲ ନାଇଁ କେଁ? ମେରୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ପାଖୁ ଆପଣମାନେ ଦେଖୁନ୍, ପୁରା ଡିଟେଲ ଭାବେ। ଇତାର ଭ୍ୟାଲୁ କାଣା ରହେବା ଆଜ୍ଞା? ଇଟା 6500। 6500 ଟଙ୍କା। ଦେଖବାକେ ପୁରା କଷ୍ଟଲି କଲେକ୍ସନ୍ ହେ, ବାକି ଦାମ ପୁରାପୁରି ଚିପ୍ ରହୁଛେ। ବଡ଼ ଶାଢ଼ୀ ଏତେ ଦେଖା, ତାପରେ ବହୁତଟେ ଅଛେ, ସବୁ ଦେଖାଲେ ତ ଟାଇମ୍ ହେଇଯିବା। ଆଉ କିଛି କଲେକ୍ସନ୍ ବି ଦେଖିଦମା ଡେଲି ୟୁଜ୍ ଲାଗି। ଆଚ୍ଛା। ଥାନ ଡିଜାଇନ ମାନେ ଆଇଛେ ପେପର। ଡେଲି ୟୁଜ୍ ଲାଗି ଥାନ ଡିଜାଇନ, ଦେଖୁନ୍। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ହଁ। ଦେଖୁନ୍, ପେପର ଧଡ଼ିରେ ଡେଲି ୟୁଜ୍ ଲାଗି କଲେକ୍ସନ୍ ଦେଖୁନ୍, ଡେଲି ୟୁଜ୍ ଲାଗି। ବଢ଼ିଆ। ବାକି ଆଜ୍ଞା, 3000, 3500, 4000 ଦେଇକରି ତ କେହେ ଡେଲି ୟୁଜ୍ ନାଇଁ କରନ୍। 2850 ମାତ୍ର। ମାତ୍ର? 2850, ବ୍ଲାଉଜ ପିସ୍ ଫେର୍ ରହୁଛେ। ହଁ, ବ୍ଲାଉଜ ପିସ୍। ଏକ ନମ୍ବର, ଏକ ନମ୍ବର, 2850। ବି ଅଛି। କଲର? କଲର। ଦେଖୁନ୍, ପୁରା ଅଫୋର୍ଡେବଲ ପ୍ରାଇସ୍ ରେ ଡେଲି ୟୁଜ୍ ସମ୍ବଲପୁରୀ ଶାଢ଼ୀ। କପଡ଼ା। ଆଚ୍ଛା, ଆଚ୍ଛା। ଫାଇନ୍ କପଡ଼ା। ପୁରା ଫାଇନ୍ ବାହାରିବା। ଦେଖୁନ୍, ପୁରା ଫାଇନ୍ କଲେକ୍ସନ। ଇଟା ବି ବ୍ଲାଉଜ ପିସ୍ ରହେବା ତ? ଏଟା ବି ବ୍ଲାଉଜ ପିସ୍ ରହେବା। ଆଚ୍ଛା, ଆଚ୍ଛା। 2850 କି କେତେ? 2850। 2850। ବଢ଼ିଆ। ଦେଖୁନ୍, ବ୍ଲାଉଜ ପିସ୍ ଇଥି ଅଛେ। ମାନେ ଏତକା ପଇସା ଇଥି ସାରବାକେ ନାଇଁ ପଡ଼େ। ଆଉ ଦେଖମା ଏନ୍ତି ଆଉ କାଣା ବାହାରି ଯିବା। ଏ ଦେଖୁନ୍, ଇଟା ବି ହେଇ ଦିଲ୍ ଡିଜାଇନ ହେ, ବାକି ପୁରା ଦେଖବାକେ ପୁରା ଅଲଗ ହେ। ଦେଖୁନ୍, ପୁରା ଅଲଗ ଡିଜାଇନ ରହୁଛେ। ଆଚ୍ଛା, କେତେ ଫରକ ରହେବା ଆଜ୍ଞା ଦାମରେ? ନାଇଁ, 2850। 2850। ଆଚ୍ଛା, ଦେଖୁନ୍, ଆଉ ଗୁଟେ ପୁରା କମ୍ ଦାମରେ କଲେକ୍ସନ। ଇତାର ଦାମ ବି ଆମେ ଜାନମା। ଦେଖୁନ୍, ପୁରା ଅଲଗ ହିସାବେ କାମ ରହୁଛେ। ମିଲନ ଟାଇପର ରହୁଛେ ନାଇଁ କି? ଡିଜାଇନ ବି ଅଲଗା ଅଛି। ଡିଜାଇନ ବି ପୁରା ଅଲଗ ହେ, ପୁରା ଅଲଗ ହେ। ଆଚ୍ଛା, ଦେଖୁନ୍ ଆଞ୍ଚଲ। ବଢ଼ିଆ କାମ। ଆଚ୍ଛା, ବ୍ଲାଉଜ ପିସ୍ ରହେବା ତ? ହଁ, ବ୍ଲାଉଜ ପିସ୍ ରହେବା। ଆଚ୍ଛା, ଆଚ୍ଛା, କେତେ କାଣା ଲଗାବେ ଇଟା? ଏଟା 3200। 3200 ଟଙ୍କା। ଆଚ୍ଛା, ଦେଖମା କମ୍ କମ୍ ଦାମର କଲେକ୍ସନ ମାନେ। ଇ ଶାଢ଼ୀ ଦେଖୁନ୍। ଚେକ୍ ଡିଜାଇନ, ଚେକ୍ ଧଡ଼ି। ଚେକ୍ ଧଡ଼ି ନାଇଁ କେଁ? ଇଟା କେ ବି ପେପର ଧଡ଼ି ବୋଲସନ୍ ନାଇଁ? ପେପର ଧଡ଼ି, ହଁ। ପେପର ଧଡ଼ିରେ ଚେକ୍ ୱାର୍କ। ଆଚ୍ଛା, ଦେଖୁନ୍। ପୁରା ଗର୍ଜିଆସ୍ ଆଞ୍ଚଲ। ପୁରା ଗର୍ଜିଆସ୍ ଆଞ୍ଚଲ ହେ। ପୁରା ହେଭି ଶାଢ଼ୀର ଆଞ୍ଚଲ ଦିଆ ହେଇଛେ। ଦେଖୁନ୍ ଶାଢ଼ୀ କଲର ଆଉ ଡିଜାଇନ। ଏଟା ବି ବ୍ଲାଉଜ ପିସ୍ ରହେବା। କେତେ କାଣା ଲଗାବେ? 3200। 3200। ୱାଓ, ସମସ୍ତେ ଆରାମ ସେ ଘିନି କରି ଡେଲି ୟୁଜ୍ ଲାଗି ବ୍ୟବହାର କରି ପାରବେ। କଲର ମାନେ ସବୁ ଅଛି। କଲର ମାନେ। ଯେନ୍ କଲର କହିଲା ତମେ। ଆଚ୍ଛା, ଯାହାକୁ ଯେନ୍ କଲର ଦରକାର ହେଲେ ମିଲି ଯିବା। ଏ ଦେଖୁନ୍, ଆର୍ ଗୁଟେ କଲର। କଲର ଚାର୍ଟ ମାନେ ସବୁ ଦେଖୁନ୍, ବଢ଼ିଆ ବଢ଼ିଆ କଲର ଆଉ ଡିଜାଇନରେ ରହୁଛେ। 2850। 2850 ଟଙ୍କା। ଇଟା ଗୁଟେ ରାମା ଗ୍ରୀନର। ଆଚ୍ଛା, ଦେଖୁନ୍, ପୁରା ପେପର ଡିଜାଇନ ଦେଖୁନ୍। Paper design. ଏ ଦେଖୁନ୍, ପୁରା ପେପର ଡିଜାଇନ। ଦେଖି ପାରୁଛନ୍? ହଁ, ହଁ। ଆଞ୍ଚଲଟା ଦେଖିଲେ, ବଡି ଶାଢ଼ୀ ଦେଖୁନ୍। ବଢ଼ିଆ। 3500। କେତେ ବୋଇଲେ? 3500। 3500 ଟଙ୍କା। ବଢ଼ିଆ। ଆର୍ ରାମା ଗ୍ରୀନର ଅଛି। ଆଉ ଗୁଟେ ରାମା ଗ୍ରୀନ। ଆଚ୍ଛା, ସେମ୍ ଡିଜାଇନରେ କି ଅଲଗା ହେ? ଡିଜାଇନ ଅଲଗା, ରେଟ୍ ଡିଜାଇନ ଅଲଗା, ଦାମଟା ସମାନ ହେ? ରେଟଟା ସମାନ। ରେଟଟା ସମାନ ହେ, ନାଇଁ କି? ଆରେ ବାହ, ଆଞ୍ଚଲ ଦେଖୁନ୍, ହାତୀ ଆଉ କଲସ। ବଢ଼ିଆ ଲାଗଲା। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଏଟା ବି 3500। 3500 ଟଙ୍କା। ଆଚ୍ଛା। ପାଟଲି ଡିଜାଇନ ପଲେଇ ଆସଲା। ଆଚ୍ଛା, ପାଟଲି ଡିଜାଇନ। ଦେଖୁନ୍ ଧଡ଼ି। ଭିଡିଓରେ ଛାଡ଼ିଥିଲୁ, ସେଟା ସରିଯାଇଛେ। ଏଟା ଫେର୍ ଯେନ୍ଟା ନୂଆଟା ଆସିଛେ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଇ କଲେକ୍ସନ ସରି କରି ଫେର୍ ଆସିଛେ। ଆଚ୍ଛା, ବେଲେ ଦାମ ବଢ଼ିଛେ କି କମିଛେ ଏଥର? ସେଇ ରେଟ୍ କେ ଦମା। ଆଚ୍ଛା। 3500। ଦେଖୁନ୍, ହେଇ ରେଟ୍ରେ 3500। ଦେଖୁନ୍, 3500 ଟଙ୍କାରେ ଇଟା ବ୍ଲାଉଜ ପିସ୍ ୱାର୍କ। ହଁ, ବ୍ଲାଉଜ ପିସ୍। ବାପ ରେ ବାପ, ଦେଖୁନ୍, 3500 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଆସୁଛେ। ଆଉ ଦେଖମା, କେନ୍ତା କଲେକ୍ସନ ଆସବା। ୱାର୍କ ନୁହେଁ, ଏଟା ପାଟଲି ଡିଜାଇନ ଏଟା। ଇଟା, ଓ, ପାଟଲି ହେ, ସରି, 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 ସରି। ପାଟଲି ହେ। ବ୍ଲାଉଜ ପିସ୍ଟା ପ୍ଲେନ୍ ରହେବା ନି କେଁ? ପାଟଲି ବେଲେ ଇଟା କୁଞ୍ଚରେ ରହେବା ନି କେଁ? କୁଞ୍ଚ ଜାଗାରେ ରହେବା। କୁଞ୍ଚ ଜାଗାରେ ରହେବା, 3500 ଟଙ୍କା। ଏ ଦେଖୁନ୍, କେତେ ସୁନ୍ଦର, ମାନେ କାଁ ବୋଲସନ୍ ଯେ ପେରେ ପେରେ କଲେକ୍ସନ ଦେଖୁନ୍। ସବଟା ଡିଜାଇନରେ ପେରେ ପେରେ। ଦେଖୁନ୍। 3300। ମାତ୍ର 3300 ଟଙ୍କା। ଦେଖି ପାରୁଛନ୍ ଭେରାଇଟି ମାନେ। ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍। ବହୁତ କିଛି ନୂଆ ନୂଆ କଲେକ୍ସନ କଭର କରାହେବା ଇ ଭିଡିଓରେ। ଆର୍ ଇ ଶାଢ଼ୀ ଦେଖୁନ୍, ଆରେ ବାହ, ଦିଲ୍ ଡିଜାଇନ ନାଇଁ? 3000। 3000। 3000। ଦେଖୁନ୍ କାମ କେନ୍ତା ରହୁଛେ। 3000 ଆପଣମାନଙ୍କୁ ଲାଗିଯିବା। ବ୍ଲାଉଜ ପିସ୍ ବାଲା ଭେରାଇଟି ହେ। ଆଉ ଏଇଟା ଗୋଟେ ଦେଖୁନ୍। ପରଭା ଶାଢ଼ୀ। ପରଭା ଶାଢ଼ୀ। ଦେଖୁନ୍, ପରଭା ଶାଢ଼ୀ। ଏଇଟା ବି 3000, ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ପରଭା ଶାଢ଼ୀ 3000। ହଁ। ଠିକ୍। ଆର୍ ଦେଖମା କେନ୍ କିସମର ବାହାରିବା। ଏଇଟା ଗୋଟେ ମୟୂର ଡିଜାଇନ ଦେଖୁନ୍। ଦେଖୁନ୍, ପୁରା ମୟୂରୀ ଚୁଲ୍‌କେ ଶାଢ଼ୀ ଥି ଥୁଇ ନେଇଛନ୍, ସେନ୍ତା ହିସାବେ କାମ ହେଇଛେ ଦେଖୁନ୍। ଏଇଟା 3000। 3000 ନାଇଁ? ହଁ। ପୁରା ମୟୂରୀ ଚୁଲ୍‌କେ ଥୁଇଲା ଲେଖେ କାମ ହେଇଛେ। 3000 ଟଙ୍କା ଆପଣଙ୍କୁ ଲାଗବା। ଆର୍ ଇ ଶାଢ଼ୀ ଦେଖୁନ୍। ଆଉ କମରେ ଦେଖମା। ଆହୁରି କମ୍। ଆହୁରି କମ୍। ଦେଖୁନ୍, ଅନିଲ ମେହେର ସମ୍ବଲପୁରୀ ଶାଢ଼ୀ ଗୁଦାମରୁ କଲେକ୍ସନ ଦେଖୁନ୍। ଆରେ ବାହ, ହାଫ ହାଫ ହିସାବେ ଦେଖୁନ୍। Half half. 2500। ମାତ୍ର। ମାତ୍ର। ଦେଖୁନ୍, ଧଡ଼ି ବାଲା କଲେକ୍ସନ। ଇଥି ବ୍ଲାଉଜ ପିସ୍ ଆସବା? ହଁ, ବ୍ଲାଉଜ ପିସ୍ ନା ଆସେ। ଇଥି ନାଇଁ ଆସେ? ନା। ଆଚ୍ଛା, ଇଥି ବ୍ଲାଉଜ ପିସ୍ ନାଇଁ ଆସେ। ସାଇନିଂ ଆଞ୍ଚଲ। ଆରେ ବାହ, 2500 ଟଙ୍କାରେ ଇତାନୁ ସୁନ୍ଦର ଶାଢ଼ୀ ଆଉ କେନ୍ସି ଠାନେ ନାଇଁ ମିଲେ। ଦେଖୁନ୍, ଇତାନୁ ସୁନ୍ଦର ଶାଢ଼ୀ ଆଉ କେନ୍ସି ଠାନେ ନାଇଁ ମିଲେ, ମାତ୍ର 2500 ଟଙ୍କାରେ। ଆର୍ ଇ ଶାଢ଼ୀ ଦେଖୁନ୍। ଅଛି, ଚାର୍ ପାଞ୍ଚଟା ଅଛି ଆଭେଲେବଲ୍। ଚାର୍ ପାଞ୍ଚଟା ଆଭେଲେବଲ୍ ଅଛି। ହଁ। ଦେଖୁନ୍, ଇ ଶାଢ଼ୀ ଚାର୍ ପାଞ୍ଚଟା ବର୍ତ୍ତମାନ ଆଭେଲେବଲ୍ ଅଛି। ଏ ଦେଖୁନ୍, ଦୁଇ, ତିନ୍, ଚାର୍, ଚାରଟା ହେଲା, ନାଇଁ କେଁ? ହଁ, ହଁ, ହଁ। ଦେଖମା, ଇ କଲେକ୍ସନକେ ଦେଖୁନ୍, କାମ ଦେଖୁନ୍ କେନ୍ତା ରହୁଛେ। ଆରେ ବାହ, ପୁରା ସପ୍ଟା ଉପରେ ଭେରାଇଟି। ଇଟା ବଡ଼ ଶାଢ଼ୀ ନୁହେଁ, ଆପଣଙ୍କୁ ଲାଗୁଥିବା ବଡ଼ ଶାଢ଼ୀ ଲେଖେ, ବାକି ଇଟା ବଡ଼ ଶାଢ଼ୀ ନୁହେଁ, ସାନ ଶାଢ଼ୀ ଏ। 2600। ମାତ୍ର। ମାତ୍ର। ଦେଖୁନ୍, ସବଟା ଥାଇ କରି 2600 ଆପଣଙ୍କୁ ଲାଗବା। ଏ ଦେଖୁନ୍। କଲରଟେ। କଲର, ଦୁସରା କଲର ନାଇଁ କେଁ? ହେଇ 2600। 2600। ଦେଖୁନ୍, ଦୁଇ ଦୁଇଟା କଲର ଭେରାଇଟି ବାହାରୁଛି। ଦେଖୁନ୍, ଆଜିର ସମ୍ବଲପୁରୀ ଶାଢ଼ୀର ଲାଷ୍ଟ କଲେକ୍ସନ। ଆଉ ଇ କଲେକ୍ସନ ଦେଖିଲା ପରେ ଆମେ ରଜ ଲାଗି କିଛି କମ୍ ଦାମରେ ପାଟ ଭେରାଇଟି ମାନେ ଦେଖମା। ଦେଖୁନ୍ ପୁରା ଶାଢ଼ୀ, ୱାଓ, 3500, 4000 ଟଙ୍କା ନାଇଁ ଦେଲେ ଇ ଶାଢ଼ୀ ନାଇଁ ମିଲେ, ପକ୍କା। 2300। ମାତ୍ର। 2300। ଦେଖୁନ୍, ମାତ୍ର 2300 ଟଙ୍କା ଦେଲେ କେତେ ସୁନ୍ଦର ଶାଢ଼ୀ ମିଲୁଛେ। ସେଟା ଫେର୍ ବ୍ଲାଉଜ ପିସ୍? ନାଇଁ ରହେ। ଓ, ବ୍ଲାଉଜ ପିସ୍ ଇଥି ନାଇଁ ନା, ନାଇଁ କେଁ? ହଁ। ମାତ୍ର 2300 ବୋଇଲେ ନାଇଁ? ମାତ୍ର 2300। ଆଚ୍ଛା ଆଜ୍ଞା, ରଜ ଲାଗି କିଛି ଟିକେ କମ୍ ଦାମରେ ପାଟ ଟିକେ ଦେଖାତେ ବେଲେ ଭଲ ହେତା। ହଁ, ମିକ୍ସ ପାଟ ମାନେ ଅଛି। କମ୍ ରେଟ୍‌ର। କମ୍ ରେଟ୍‌ରେ ଦେଖୁନ୍, ନୂଆ କାଣା ଆନିଛନ୍। ଦେଖୁନ୍, ରଜ ସ୍ପେସିଆଲ, ପୁରା ବାନ୍ଧ ଉପରେ ପାଟ ଦେଖୁନ୍, ପୁରା କମ୍ ଦାମ ଆପଣଙ୍କୁ ଲାଗବା। କାମ ଦେଖୁନ୍ କେନ୍ତା ହେଇଛି। ଆରେ ବାହ, ମସ୍ତ କଲେକ୍ସନଟେ ହେଇଛି ଇଟା। ମିକ୍ସ ପାଟ। ମିକ୍ସ ପାଟ। 8000। 8000। ଆରେ ବାହ, 8000 ଟଙ୍କା ଦେଲେ ଦେଖୁନ୍ ପୁରା ଅରିଜିନାଲ ଲେଖେ ପାଟ ଭେରାଇଟି ମିଲୁଛେ। ଆର୍ ଇ ଶାଢ଼ୀ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଫିନିସିଂ ରହବା, ପୁରା ଅରିଜିନାଲ ଲେଖେ। ଆହୁରି ଫିନିସିଂ। ପୁରା ଫିନିସିଂ। ଦେଖୁନ୍, ଆପଣମାନେ ଦେଖିଲେ ଜାନି ପାରୁଥିବେ କାମ କେତେ ଫିନିସିଂ ରହୁଛେ। ଆଞ୍ଚଲ ଦେଖୁନ୍। ଆରେ ବାହ, ଫୁଲ ଫିନିସିଂ କଲେକ୍ସନ ଦେଖୁନ୍, ଫୁଲ ଫିନିସିଂ କଲେକ୍ସନ। ବଢ଼ିଆ ଲାଗଲା ଇଟା ବି। 9500। 9500 ଟଙ୍କା। ଆର୍ ଇ ଶାଢ଼ୀ ଦେଖୁନ୍, ବାପ ରେ ବାପ, ସାଇନିଂ, ସାଇନିଂ ଦେଖୁନ୍, ନବକୋଠି। ନବକୋଠି। ଆଚ୍ଛା, ଆଚ୍ଛା, ନବକୋଠି, ଫୁଲ ସାଇନିଂ ଉପରେ ଦେଖୁନ୍, ଫୁଲ ସାଇନିଂ ଉପରେ। ଆରେ ବାହ, ଝକାସ କଲେକ୍ସନଟେ ଇଟା ବି ହେଇଛେ। ଏ ଦେଖୁନ୍, ଏକ ନମ୍ବର ପୁରା ଦେଖୁନ୍ ସ୍କ୍ରିନରେ। ଇଟା ଆସବା 10,000 ଆସବା। 10,000 ଟଙ୍କା। ତାର କଲର ଅପସନ ବି ଆବା। Colour option. ଗୁଟେ ଯୁଡେ ବାହାରିବା। ମେରୁନ୍ ଆଉ ଗ୍ରୀନ୍ ଆବା। ମେରୁନ୍ ଆଉ ଗ୍ରୀନ୍। ଆଚ୍ଛା। Same rate. Same rate. ହଁ। ଠିକ୍। ତ ଦେଖିପାରୁଛନ୍, ପାଟ ବହୁତ ସାରା ରହୁଛେ। ଭିଡ଼ିଓକେ ଆମେ ଷ୍ଟପ୍ କରୁଁ, ବେଶୀ ଲମ୍ବ ନାଇଁ କରୁଁ। ଆର୍ ଦେଖୁନ୍ ଇ ଶାଢ଼ୀ। ଆପଣମାନେ ଅଧିକ ମାତ୍ରାରେ ଯୋଗାଯୋଗ କରବେ। ଦେଖୁନ୍, ସପ୍ତା ଥାଇକିରି ବାନ୍ଧ କଲେକ୍ସନ। ଆଚ୍ଛା, 9500। 9500 ଟଙ୍କା। ଆର୍ ଦେଖମା ଆଜ୍ଞା ଘରେ କେନ୍ତା କଲେକ୍ସନ ପ୍ରେଜେଣ୍ଟ କରୁଛନ୍। ଆରେ ବାହ, ଦେଖୁନ୍, ଫୁଲ ବାନ୍ଧ ଉପରେ ଭେରାଇଟି। ଦେଖୁନ୍ କେନ୍ତା ରହୁଛେ ଶାଢ଼ୀ। 9000। 9000 ଟଙ୍କା। ଫୁଲ ଫଟୋ ଲାଗି ଆପଣମାନେ ଚିନ୍ତା ନାଇଁ କରବେ, ସ୍କ୍ରିନଶଟ ପଠାବେ ଆଜ୍ଞା ଘରକୁ, ଆପଣମାନେ ଫୁଲ ଫଟୋ ପାଇଯିବେ। ପଠେଇଦେମା। ଏ ଦେଖୁନ୍, ଇ ଶାଢ଼ୀଟା ପୁରା ନୂଆ ଡିଜାଇନ। 10,000। 10,000। ସବୁ ମିକ୍ସ ପାଟ। ମିକ୍ସ ପାଟ ନାଇଁ କେଁ? ଚଲୋ, ଠିକ୍ ହେ। ତ ଆମେ ଆଉ ଗୁଡ଼ା ବି କଲେକ୍ସନ କଭର କର୍ମା। ଦେଖୁନ୍, ଇଟା ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ଦେଖୁନ୍। ତୁଲସୀ ଚଉରା ଡିଜାଇନ। ତୁଲସୀ ଚଉରା ଡିଜାଇନରେ ମିକ୍ସ ପାଟ। ଦେଖୁନ୍। ଏ ଦେଖୁନ୍, ତୁଲସୀ ଚଉରା ଡିଜାଇନ। 8500। ପଡ଼ିଛି 8500 ଟଙ୍କା, 8500 ଲାଗବା। ଆରେ ବାହ। ଦେଖୁନ୍, ଏଇଟା ଗୋଟେ। ସଦାବାହାର କଲେକ୍ସନ ଦେଖୁନ୍। ସବୁନୁ କମ୍ ରେଟ୍ ଦେମା। ସବୁଠାନୁ କମ୍ ରେଟ୍ରେ ମିଲବା। କମ୍ ରେଟ୍ ମିଲବା। ଆଚ୍ଛା, ପାଞ୍ଚ କୁଠି ସପ୍ତା। 6500। 6500। ବଢ଼ିଆ ଦେଖୁନ୍, 6500 ଟଙ୍କା ଦେଖଲେ। ଆର୍ ଇ ଶାଢ଼ୀ ଦେଖୁନ୍। ତାର ଆଉ ଗୋଟେ ଅଛି। ଆରେ ବାହ, ଇତାର କଲର ତ ଆର୍ ଖାସ୍ ଲାଗଲା। ଦେଖୁନ୍, ଇଟା ବି ହେଇ ଶାଢ଼ୀ ଏ, ବାକି ଇତାର ଧଡ଼ି ଦେଖୁନ୍ କେନ୍ତା ରହୁଛେ, ଆର୍ ହେତାର ଧଡ଼ି ଦେଖୁନ୍ କେନ୍ତା ରହୁଛେ, ଅଲଗ ଅଲଗ ରହୁଛେ। ଟିକେ କମ୍ ବେଶୀ ହେବା ବୋଧେ? ନାଇଁ, 6500। 6500 ଟଙ୍କା। ଆରେ ବାହ, ଆର୍ ଗୁଟେ ଦେଖୁନ୍ ବାହାରି ଗଲା, ହେଇ ଡିଜାଇନରେ, ଆଉ ଇତାର ଧଡ଼ି ଦେଖୁନ୍, ହେଇ ସମାନ ରହୁଛେ। ଏଟା ବି 6500। 6500 ଟଙ୍କା। ଆଉ ଗୋଟେ ଲାଷ୍ଟ କଲେକ୍ସନ ଦେଖାମା। ଚାଲ। ବହୁତ ବହୁତ ଧନ୍ୟବାଦ ଆଜ୍ଞା ଘରକୁ, ବଢ଼ିଆ ବଢ଼ିଆ କଲେକ୍ସନ ମାନେ ଯୋଗେଇଛନ୍ ଆଜି ଇ ଭିଡ଼ିଓରେ। ଦେଖୁନ୍, ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ, ପୁରା ଡିମାଣ୍ଡିଂ ସାଇନିଂ କଲର ଉପରେ ପାଟ ଦେଖୁନ୍। ୱାଓ, କେହେ କହି ନାଇଁ ପାରନ୍ କି ବାଉନି ନାଇଁ ପାରନ୍, ଇଟା ମିକ୍ସ ପାଟ ଏ ବୋଲି। ଯିଏ ଦେଖିଲେ କହେବେ ଅରିଜିନାଲ ଏ। 10,000 ଆସବା। 10,000 ଟଙ୍କା। ତ ଆଜ୍ଞା, ଭିଡ଼ିଓକେ ଏଣ୍ଡ କରୁ କରୁ କିଛି ମେସେଜ ପହୁଞ୍ଚାବେ? ହଁ। ହଁ। କଲ୍ କରୁନ୍, ଆଉ ଯେନ୍ଟା ସ୍କ୍ରିନଶଟ ମାରିକରି ପଠେଇଛନ୍ ଫଟୋ, ହଁ। ସେଟା ଆମେ ଫଟୋ ପଠେଇମା, ଆଉ ବାକି ଫଟୋ ମାନେ ଟିକେ ଭିଡ଼ ଲାଗି ପଠେଇ ନାଇଁ। ଅସୁବିଧା ହଉଛି। ଅସୁବିଧା ହଉଛି। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ବଢ଼ିଆ। ଆପଣ ଭିଡ଼ିଓକେ ପୁରା ଫୁଲ୍ ତକ୍ ଦେଖୁନ୍, ହଁ। ଆଉ ସ୍କ୍ରିନଶଟ ମାରୁନ୍, ଯେନ୍ଟା କହେବେ ଫୁଲ୍ ଫଟୋ ଦେଇଦେମା। ଆଚ୍ଛା, ଆଚ୍ଛା, ଆଚ୍ଛା। ଭଲ୍ ଜିନିଷଟେ ବତାଲେ। ତ ଏତ୍କିରେ ଆଜ୍ଞା? ହଁ। ରହିଲି ସିନେ?